ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଦେଖୁନ୍, ଇହାଦେ 9:30 ବାଜିଲାନ। ଆଉ ମୁଇଁ ସବୁ ଗାଧି ଗୁଧା ସାରିଲିନ, ଆଜି ପୂଜା କରବାର୍ ନାଇନ। ଆଉ କିଛି କାମ ମାନେ ବସିଥିଲି, ଇହାଦେ ଭିଡ଼ିଓ ଏଡ଼ିଟିଂ କରୁଥିଲି। ଆଉ ଆଜିର ଭିଡ଼ିଓ ଷ୍ଟାର୍ଟ କରସି ବୋଲି ଭାବଲି। ଏଇ ଟାଇମ୍ରେ ସବୁବେଲେ ଭିଡ଼ିଓ ବନାସି ସକାଲୁ, ହେଟା ଇଶା ଗଲାନ ସ୍କୁଲ। ଆଉ ଆଜି ହଉଛେ ସୋମବାର, ଆଉ କାଲି ମଙ୍ଗଳବାର, ବୁଧବାର ଦିନ ଇଶାର ମୁଣ୍ଡନ ଅଛେ। ଆଉ ନିକେ ଆଉ ଗୁଟେ କଥା, ଆଉ ବାବୁର ଭାତ ଖୁଆନି 1 ତାରିଖ ପଡୁଛେ, ଯେନ୍ତାକି ସୁଭି ସେନେ ଅଛେ, ତାର୍ କାକାର ପୁଅର ଗୁଟେ ବ୍ରତ ଅଛେ, ବେଲେ ବ୍ରତ ଅଛେ ବି। ଆଉ ନିକେ ଆମେ ତ ବାର୍ଥଡେ ଯାଇକରି ଭଲସେ ଧୁମଧାମରେ କରମୁ। ଆଉ ଇହାଦେ ଏଇଟା ଭାତ ଖୁଆନି ନିଜେ ଘରେ ଘରେ ବେଲେ ଘରେ ଏକା ଭାତ ଦୁଇଟା ଆନିକରି, ଭୋଗ ଟିକେ ଆନିକରି ଖୁଆଇଦେମୁ ବୋଲି ଭାବୁଥିଲୁ। ବାକି ହେନେ ନିକେ ଗୁଟେ ବରଗଡ଼ରେ ମଠ ଗୁଟେ, ରାଧାକୃଷ୍ଣ ମଠ ଗୁଟେ କେନ୍ଟା ଅଛେ ପରେ, ବେଲେ ସେନେ ସୁଭି ବଏଲା କି ସେନେ ଖୁଆଇଦେମା ସେ ମଠରେ, ଆଉ ଘରେ ଯାହା ଖୁଆମା, ଆଉ ମନ୍ଦିର ହଉ କି ମଠରେ ବହୁତ ଭଲ୍ ଏ, ବେଲେ ସେନେ ଖୁଆଇଦେମା ବୋଲିକିରି ହେଟା ଡିସାଇଡ଼୍ କରିଛୁଁ। ଆଉ ଅମିତ ବି କାଲ୍‌କେ ଆସୁଛେ, କାଲି ବାହାରବା, ଆଉ ପରଦିନେ ଯିମୁ, ପରଦିନେ ବୋଲଛେଁ, ପରଦିନେ ତ ରିଶାର ମୁଣ୍ଡନ ଅଛେ, ଆଉ ତାର୍ ଆର ଦିନେ ଯିମୁ ବରଗଡ଼, ଆଉ ବାବୁର ଭାତ ଖୁଆ ଅଛେ। ବେଲେ ନିକେ ତାର୍ ବାର୍ଥଡେ ଏକା ଭଲସେ ଧୁମଧାମରେ କରାହେବା। ଆଉ ଇଟା ଖାଲି ସାଧା, ଝୁନି ବି ନି ଆସେନ, ଆଉ ସେନୁ ଟିଟଲାଗଡ଼ରୁ ବଲାଙ୍ଗୀର, ବଲାଙ୍ଗୀରରୁ ବରଗଡ଼ ବେଲେ ନିକେ ବହୁତ ହଇରାଣ ହେବାକେ ପଡ଼୍ସି। ବେଲେ କାଲି ହେଟା କାମରେ ମାନେ ଆସିଥିଲେ। ଆଉ ନିକେ କାଲି ହେଟା ବାବୁର ଲାଗି ଡ୍ରେସ୍ଟେ ବି ଆନିଛେଁ, ଦେଖିଲେ କେନ୍ତା ବହୁତ ବଢ଼ିଆ ଦିଶୁଛେ, ପୁରା କ୍ୟୁଟ୍ ଦିଶବା। ଆଉ ଆମର୍ ଖେଡୁ ରାମକେ ତ ଲାଗ୍ବା ପୁରା ଗଲି ଯିବା ବେଲେ ଲାଗୁଛେ, 0 ସାଇଜ୍‌ର ଡ୍ରେସ୍ ହେଟା। ବାକି ନିକେ ଇହାଦେ ତାହାକେ 7 ମାସ୍ ଇଟା ହେଇଗଲା, 24 ତାରିଖ 6 ପୁରିକି 7 ଚାଲଲା। ତ ଇଟା ଲଗନ୍ ଦେଖେଇଥିଲୁ ବେଲେ ଇହାଦେ ହେଇକରି ଅଛେ, ତାପରେ 10 ମାସ ଯାଇକରି ବେଲେ କିଛି ବି ଇହାଦେ ତାର୍ ମା ଗୁରସ୍ ଛଡ଼ା ନିକେ କିଛି ବି ଏକ୍ସଟ୍ରା ଜିନିଷ୍ ଆମେ ନି ଦେବାର୍ ତାଲି। ବେଲେ ଇଟା ଭାତ ଟିକେ ଚଟେଇ ଦେଲେ, ତାପରେ ସେରେଲାକ୍ ହଉ, ବିସ୍କୁଟ୍ ହଉ, ଟିକେ ଟିକେ, ତାପରେ ବାହାରର୍ ଖାନା ଦିଆ ହେବା। ବେଲେ ସେଥିର୍ଲାଗି ବି ଲଗନ୍ ତ ବାହାରିଛେ, ସେଥିର୍ଲାଗି କରିଦେସୁଁ ବୋଲଛୁଁ ଆର୍ ଖୁଏଇଦେମୁ ହେ ମଠରେ ଯାଇକରି। ତ ଭିଡ଼ିଓକେ ଆପଣମାନେ ମିସ୍ ନି କରବେ, ଆଉ ମଜା ଲାଗ୍ବା। ବେଲେ ମୁଇଁ, ଇଶା, ରିଶା, ବାପା, ମା ସମସ୍ତେ ଯିମୁ, ଝୁନି ଖାଲି ଆସି ନି ପାରେ, ଅମିତ ବି ଆସୁଛେ। ବେଲେ ତ ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆଉ ଭଲ୍ ଲାଗଲେ ଲାଇକ୍ ଟିକେ କରବେ, ସାଙ୍ଗସାଥି ମାନଙ୍କର ସାଙ୍ଗେ ଟିକେ ଟିକେ ସେୟାର କରିଦଉଥିବେ। ଆଉ ଯେନ୍ ମାନେ ଚ୍ୟାନେଲ୍‌ରେ ନୂଆ ଅଛନ୍, ସବସ୍କ୍ରାଇବ୍ ନାଇଁ କରବାର୍ ଥିଲେ, ତ ପ୍ଲିଜ୍ ଚ୍ୟାନେଲ୍‌କେ ବି ସବସ୍କ୍ରାଇବ୍ କରିଦେବେ। ଆଜି ଦେଖୁନ୍, ରନ୍ଧା ବଢ଼ାରେ କାଣା କାଣା କରିଛୁଁ ଯେ, ଆଉ ଏଇଟା ତ ହେଲା ବନ୍ଧାକୋବି ତରକାରୀ, ଏଇଟା ରନ୍ଧା ଚାଲିଛେ, ନି ହୁଏ ତାଲି, ଆଉ ବାକି ସବୁ ରନ୍ଧା ବଢ଼ା ସାଇଲୁନ। ଆଉ ହେଟା ନିକେ ଦହି କାଙ୍କେର କରାହେଇଛେ, ରାଇତା ଭଲିଆଟା। ଆଉ ଏଇଟା ସେମି ତରକାରୀ, ଏଇଟା ବଡ଼ି ଦେଇକରି ସେମି ତରକାରୀ, ଏଇଟା ଆମର ଗଛର ସେମି ଏଇଟା ତୋଲା ହେଇଛେ। ଆଉ ଏଇଟା ରାଇତା ଦେଖୁନ୍, କାକେର, ଗାଜର, ଉଇଲ୍ ଦେଇକରି, ଆଉ ତଲେ ହେଟା ଦାଏଲ୍। ତ ଇଆଡ଼େ ଏଇଟା ଭାତ୍ ଭୁତି ସବୁ ହେଇଗଲାନ, ଆଉ ରନ୍ଧା ବଢ଼ା ପୁରା ସରଲାନ। ବାହାରେ ନିକେ ଶାଢ଼ୀ ବାଲା ଗୁଟେ ଆସିଛେ, ଚାଲୁନ୍ ଶାଢ଼ୀ ଦେଖମା। ଆଉ ହେତେବେଲେ ହେଟା ନିକେ ଶାଢ଼ୀ ବି ରଖି ସାରଲୁନ, ଭିଡ଼ିଓ ବନାବାଟା ପାସରି ଦେଲି। ଆଉ ଏଇଟା ହାମାକେ ଦେଖିକରି ପିଲା ଆମର ସାଇଡ଼୍‌ରେ ଦେଖୁନ୍, ଏଟା ଗୁଟେ ତୁରାନ୍ ପିଇବାର୍ ଲାଗି ଗୁଟେ ରଖିଥିସୁଁ ଗାଏମାନେ। ତ ଯାହା ବି ରନ୍ଧା ବଢ଼ା ହେଇସାରଲେ ହେନେ ଯାଇକରି ରୁକି ଦେସୁଁ ଟବ୍ ଥି। ତ ସେଟା ଏଟା ପିଇବାର୍ ଲାଗି ଆସିଛେ ଯେ ହେଟା ଡାକୁଥିଲା ନାନୀକେ ଏଇଟା। ଆଉ ଶାଢ଼ୀ ଦୁଇଟା ରଖିଛୁଁ, ଚାଲୁନ୍ ଦେଖଉଛେଁ କେନ୍ତା କେନ୍ତା ଶାଢ଼ୀ ଯେ। ଏଇଟା 1000 ଟଙ୍କାକେ ତିନିଟା ଶାଢ଼ୀ ଘିନିଛୁଁ ଦେଖୁନ୍, ସମାନ ସମାନ ଟେରାକୋଟା ଡିଜାଇନର ଏଇଟା। ପାନି ବି ଭଲ ଲାଗୁଛେ ଦେଖ। ର ବୋ। କେତେଟା ଖାଇବୁ ରେ ମାମା? ସକାଲୁ ତିନ୍ ପାକେଟ୍, ଚାର୍ ପାଞ୍ଚ ପାକେଟ୍ ଖାଇଲାନ। ଟିକେ ଛୋଟ ପଡ଼ସି କେ ଶାଢ଼ୀ ମାନେ। ସେଥିଲାଗି ଭଲ ଲାଗୁଛି। ଭଲ ଲାଗୁଛେ ନି? ଓ, 300 ଟଙ୍କା କଟନ ଶାଢ଼ୀ ନିଆ। ଶାଢ଼ୀ ଦେଖୁଛ, 500-700 ନି ଦେଲେ କଟନ ଶାଢ଼ୀ ନି ଆଏବା। ପୁରା 6। ପୁରା ଅଧିକା ବଲ। 5.5। ପୁରା ସଫ୍ଟ ଲାଗ୍ବା, ପୁରା ଯେନ୍ ଖରା ଦିନେ ବି ଟିକେ ଭଲ୍ ଲାଗ୍ବା। ଶୀତ୍ ଦିନେ ଏଇ ଶାଢ଼ୀ ପିନ୍ଧି ପାରବୁ। ଏଇ, ଆ ଇଆଡ଼େ, ଉତରୁ। ବୁଝିଲୁ କି ନି? ଏଇଟା ଶୀତ୍ ଦିନେ ପିନ୍ଧି ପାରବୁ ଏଇ ଶାଢ଼ୀ। ଇ ବଡ଼ ଖରା ଦିନେ ପିନ୍ଧି ପାରବୁ, ହଁ। ପୁରା ଚାଁ କହୁଛି, ଦେଖ ତ କେନ୍ତା ଲାଗୁଛି ଯେ। ହେ ଭିତରୁ ବାହାର କରବା ଯେ କାହିଁ ଥଣ୍ଡା ଲାଗୁଛେ କା ବୋଲଛେ ମୁଇଁ। ନାଇଁ, ଶାଢ଼ୀ ମନ ଅଛି ଯେ। ଓ ମା। ଦିନ କଲା ବାଇଟା ଗୋଟେ ନାଇଁ ଦେଖା ଲାଗେ। ଖେଲିଦେମା। ଗ୍ରେ କଲର। ମା ଖୋଲିଦେବେ। ନାଇଁ, ରଖିଦେ ତ, ତଲେ ସିଲେଇ ଆନମା ଏଟା। ଆ, ଭିତରକେ ଆ, ଭିତରକେ ଆ ବେଟା। ଯା ବାପାକେ କହିବୁ ଯା। ଯା ବାପାକେ କହିବୁ ଯା। ଇହାଦେ ରନ୍ଧା ବଢ଼ା ସରଲା। ଆଜି କିଛି ବି କାମ୍ ନାଇନ ଇହାଦେ। ତାକେ ଦେଖ, କେନ୍ତା ଯାଇକରି ଉପରେ ଚଢ଼ୁଛି। କଣ୍ଟା ଅଛେ, ନାଇଁ ଯା। ହେ ଦେ, ହେ ଦେ। ଆ ବେଟା, ଆ, ପଡ଼ିଯିବୁ। ଆଉ ମୋର୍ ଏ ଗେଣ୍ଡୁ ଗଛ୍ ଏଡ଼େ ବଡ଼ ଫୁଲ୍ ମୁଇଁ ନିକେ, ବିଶ୍ୱାସ କରୁନ୍, ମୋର୍ ଜୀବନରେ ମୁଇଁ ନି ଦେଖିଥାଇ। ଆଉ ଡାଲିଆ ଫୁଲ୍ ଦେଖ। ହ୍ୟାପି ଟୁଟୁ, ଏ ମା, ହ୍ୟାପି ଟୁ କର ମା। ଆ। ଛି, ଛି, ଗଗଟା ହେଟା, ଗଗଟା। ଆମର୍ ଡାଲିଆ ଫୁଲ୍ ମାନେ ବି ସବୁ ଫୁଟଲାନ, ଆଉ ସବୁଥିରୁ ବେଷ୍ଟ ଇଟା। ଆଉ ଏଇଟା ଗେଣ୍ଡୁ ଫୁଲ୍ ଦେଖୁନ୍ କେଡ଼େ ବଡ଼ ହେଇଛେ, ମନ୍ଦାର ଫୁଲ୍ ବି ଫୁଟିଛେ ଆଜି। ସେଫ୍ଟି ଫୁଲ୍ ମାନେ ଭଗବାନ କେଭେ ସାରା ଫୁଲ୍ ଫୁଟବା ଯେ ତାର୍ ସିଜନ୍ ବି ପଲେଇ ଗଲାନ। ଆଉ ଇହାଦେ ଦୁଇ ମା ଝିଅର ଖାଇବାର୍ ଟାଇମ୍। ଆଉ ଦେଖୁନ୍, ଗିନାରେ ଭାତ୍ ଦେଇ ଦେଇଛେଁ, ଆଉ ଇଆଡ଼େ ଦହି ଟିକେ ଦେଇଛେଁ। ବେଲେ କେଡ଼େ ସୁନ୍ଦର ସେ ଏକଲା ନିଜେ ନିଜେ ଖାଉଛେ ମୋବାଇଲ୍ ଦେଖି ଦେଖି କରି। ଆଉ ମୁଇଁ ଇଆଡ଼େ ଇଟା ଖାଉଛେଁ, ଯେନ୍ଟା କି ଆଜି ରନ୍ଧା ହେଇଥିଲା ଆମର୍, ଆଉ ଦାଏଲ୍, ଭାତ୍, ତରକାରୀ, ସେମି, ସବୁ। ଆଉ ଇଟା ଇଶାର୍ ଲାଗି ଦୁଇ ବାପ୍ ଝି ଲାଗି ରଖିଦେଇଛେଁ। ଏମାନେ କାଣା ଏବେ ଖାଇବେ କିଏ ଜାନେ, ହେଲେ ଭୁଜା ଭୁଜି ଖାଇଲେ ଖାଇବେ। ଆଉ ଇଶାର୍ ଲାଗି ଏଟା ସବୁ ତୁନ୍ ଶାଗ୍ ଭାତ୍ ଭୁତି ରଖିଦେଲିନ। ଆଉ ନିଜେ ନିଜେ ବି ଖାଏସି ବଢ଼ିଆ ସେ, ଚାମଚ୍ ଟେ ଦେଇଦେଲେ ବସିକରି, ବାକି ଟିକେ ତଲେ ପକାସି, ବାକି ଖାଇବାରେ ଖାଏସି। ଆଉ ଭାତ୍ ଟିକେ ଖାଉଛେ, ଫେର୍ ଦହି ଟିକେ ଖାଉଛେ। ଆଉ ଗାଧି ଗୁଧା କରି ଏଇଟା ନିକେ ଡ୍ରେସ୍ ନି ପିନ୍ଧବାର୍ ତାଲି। ମୋବାଇଲ ପକାନି। हाँ। देख, वीडियो बनाई थी मैं, फिर हम अब किसी दे दो, हाँ? शर्मा वीडियो बनाई थी। किसी दे। इधर। काट दे। ଏଇ, ଏଇ, ଏଇ। ଚାପନି। ନଙ୍ଗୁ। ନଙ୍ଗୁ। କୁକୁର ନୁ କମ୍ ନାଇଁ ନତେ। ସେ ଛୋଟ କୁକୁର। ମୁଇଁ ଗଲା ମତେ ଚାବି ବସସି। तो इसको नंगा पन्ना क्यों रखी है? हाँ, हल्ला नहीं। ଆଜି ପାଞ୍ଚ ସାତ ପ୍ୟାକେଟ୍ ଖାଇ ସାରିଲାନ। वाओ। जन्नत, बोल, बोल, I love you बोल। हाँ? ଏ ମାମା, ମାମା ରେ, ମାମା ରେ, I love you ଟିକେ କହିଦେ ବେଟା। ଏନ୍ତା, ଏନ୍ତା କରି କରସି। ଦିଶା, କେନ୍ତା କରସ? କେନ୍ତା କରସ? କରି ଦେଖ। କେନ୍ତା କରସ? ଓ, I love you. ହଁ। ଅନି ନ ତୋର ପାଇଁ। ତୁଇ ହେଟା ପିଇବୁ? ତୋର ମା ମାରବା ମତେ। ଇଟା ନିକେ, ଦେଖୁନ୍, ଏଟାକେ ଇଟା ସଜେଇଛୁଁ, ଇଟା କାଲି ବେଲେ ତାର୍ ବାଲ୍ ପକାମୁ ବୋଲିକି ନିକେ ଆଜି ଇଟା ତାର୍ ବାଲ୍ରେ ଫଟୋ ଫୁଟା ଦୁଇ ଚାରିଟା ହେଟା ଉଠେଇ ଦେସୁଁ ବୋଲିକିରି। ଆଉ ହେଟା ସେ ମା ଯେନ୍ ବୃନ୍ଦାବନରୁ ଡ୍ରେସ୍ ଆନିଦେଇଥିଲା, ହେଟା ପିନ୍ଧେଇକରି ସବୁ ତାହାକେ ରେଡ଼ି କରିଛେ, କେନ୍ତା ଏକ୍ସପ୍ରେସନ୍ ଦଉଛେ। ବାକି ଏଡ଼େ ବଡ଼ ବିପଦ ଗୁଟେ ଆମର୍ ଘରକେ ଆସ୍ବା ବୋଲିକିରି ଆମେ କେବେ ବି ଭାବି ବି ନି ଥାଇ, ଏନ୍ତା ଆମର୍ ସାଙ୍ଗେ ହେବା ବୋଲିକିରି। ଆଉ ସମସ୍ତେ କହୁଛନ୍, ଇ ଫଟୋ ଭିଡ଼ିଓ ଯେତେବେଲେ ମୁଇଁ ଛାଡ଼ିଦେଲି, ଆଉ ସମକର୍ ନଜର୍ ପଡ଼ିଗଲା ବୋଲିକିରି, ହେତେ ଭଲ୍ ଦିଶୁଥିଲା ରିଶା। ବେଲେ ସେ ନିକେ କାଣା ହେଇଥିଲା ଯେ ମୁଇଁ କାଲି ନେକ୍ସଟ ଭିଡ଼ିଓରେ କହେମି। ଆଉ ସେଥିର୍ଲାଗି ବି ଭିଡ଼ିଓ ମୁଇଁ ଇଟା 2-3 ଦିନ୍ ହେଲାନ ଛାଡ଼ି ନି ପାରବାର୍। ଆଉ ଇଟା ନିକେ ବାହାରକେ ଇଟା ସବୁ ତାକେ ରେଡ଼ି କଲୁଁ। ରେଡ଼ି କରି କରି ଇଟା ବାହାରେ ଇଟା ଫଟୋ ଫୁଟା ଉଠାଲା କି ନିକେ ଟୋଟାଲି ବି ଦେଖଉ ନି ଥାଇ। ଆଉ ଗୋଡ଼ ଆଡ଼େ ମଶା ଚାବୁଥିଲା, ମଶା ଚାବୁଥିଲା ଯେ ନିକେ ଖାଲି ଖୁଜେଇ ହଉଥିଲା ହେଟା, ଆଉ ଏନ୍ତା କରି କେନ୍ତା ଏକ୍ସପ୍ରେସନ୍ ଦଉଛେ ଦେଖୁନ୍। ଆଉ ତାର୍ ମୁଡ୍ ନି ଥାଇ, ନିଲା ଯେନ୍ ଫଟୋ ଷ୍ଟୁଡିଓକେ ଫଟୋ ଉଠେଇ ଯାଇଥିଲୁ। ବେଲେ ନିକେ ବହୁତ ବଢ଼ିଆ ସେ ପୁରା ଦେଖଉଥିଲା। ବାକି ଏଇନେ ନିକେ ମଶା ଲାଗି ବୋଲିକେ ନିକେ ମଶା ଚାବୁଛେ ବୋଲିକି ଖାଲି ଭିତରକେ ଯିମା ବୋଲୁଥିଲା ହେଟା। ଆଉ ହେଟା ଫଟୋ ମାନେ ସମକର୍ ସାଙ୍ଗେ କାଣା ଫଟୋ ଉଠାବା, କାରି ସାଙ୍ଗେ ନାଇଁ ବୋଲୁଥିଲା, ଆର୍ ଖାଲି ଭିତରକେ ଯାଉ, ମଶା ଚାବୁଛେ ବୋଲିକିରି କହୁଥିଲା ହେଟା। ଏଟା ନିକେ ଫଟୋ ଫୁଟା ସବୁ ଉଠେଇ ସାଇଲୁଁ, ଆଉ ହେଟା ଭିତରକେ ହେଟା ନଉଛୁ ବେଲେ ସେ ଆଉ ଗୁଟେ ସେ ନାନୀର ଉନ୍ନି ଗୁଟେ ଥିଲା, କାଲି ତାର ବାଲ୍ ପକାବା ଯେ ଏଟାକେ ରେଡି କରିଥିଲୁ ବେଲେ ସେ ଉନ୍ନି ଧରିକିରି ବହୁତ ଭଲ୍ ଦିଶବା ବୋଲିକି ଫଟୋ ଦୁଇ ଚାରିଟା ଉଠାମା ଚାଲ୍ ବୋଲୁଥିଲେ ହେଟା। ବେଲେ ପୁରା ବିରକ୍ତ ହେଇଯାଇଥିଲା ନୁ। ଏ ଦେଖ ମା, ସ୍ମାଇଲ୍ କର ବେଟା, ସ୍ମାଇଲ୍ କର। ସନ୍ଧ୍ୟା ହେଇଯାଇଥିଲା ବୋଲିକିରି, ଆଉ ଶୋଇକିରି ଉଠିଥିଲା, ତାକେ ରେଡି କରିଦେଲା କି ନିକେ ପୁରା ବିରକ୍ତ ହେଇଯାଉଥିଲା। ଆଉ ନିକେ ଏଇଟା ଇ ଯେନ୍ ଡ୍ରେସ୍ ବି ନି ଖୁଲିଥାଇ, ସବୁ ହେଟା ସବୁ ଖୁଲି ଖୁଲା ସାଇଲି। ଆଉ ନିକେ ହେୟାର କ୍ଲିପ୍ ଗୁଟେ ବଡ଼ଟା ଯେନ୍ କ୍ଲିପ୍ ଥିସି, ସେଟାକେ ଗିଲି ଦେଲା। ବେଲେ ଜର୍ଣ୍ଣି କହୁନ, ନେକ୍ସଟ ଭିଡିଓରେ ସବୁ ଡିଟେଲ କଥା କହେମି। ଏଇଟା ଖାଲି 2-3 ଦିନ ହେଲାନ ଭିଡିଓ ନି ଛାଡ଼ବାର୍ ବୋଲିକିରି କେନ୍ତା କାଣା ବୋଲି ଆପଣମାନେ ଭାବୁଥିବେ, ସେଥିର୍ଲାଗି ବୋଲିକିରି ଏଇଟା ମୁଇଁ କହିଦଉଛେ। ଆଉ ନିକେ ପୁରା ସେ ବଡ଼ କ୍ଲିପ୍ ଗୁଟେ କଲାଟା ଯେନ୍ ଆମେ ମୁଡ଼େ ଲଗାସୁଁ, ହେନ୍ତାଟା ହେଟା ପୁରା ପୁରି ଗିଲି ଦେଲା। ଆଉ ଡ୍ରେସ୍ ବି ନି ଖୁଲିଥାଇ, ଏଇଟା ଜଷ୍ଟ ଏ ହାର ମାଲ ସବୁ ଖୁଲିଥିଲି। ଆଉ ତାପରେ ନିକେ କାଣା ହେଲା, କାଣା ନାଇଁ, ତାପରେ ମୁଇଁ ଆପଣମାନଙ୍କୁ ନେକ୍ସଟ ଭିଡିଓରେ କହେମି। ଆଉ ଆପଣମାନେ ସମସ୍ତେ ମୋର୍ ଛୁଆକେ ଆଶୀର୍ବାଦ କରୁନ୍, ଆଲୁ ଖା, ଆଲୁ ଖାଇବା, ଫଟୋ ଉଠାମା। ଏତ୍କି ଏକା କହେମି ଆଜିର୍ ଭିଡିଓରେ। ଆଉ ଭିଡିଓ ବନାବାର୍ ଲାଗି ବି ଭଲ୍ ନି ଲାଗୁଥାଇ। ଆଉ ଏଇଟା ଆଗ ଭିଡିଓ ଥିଲା ବୋଲିକିରି ନିକେ ମୁଇଁ ଏଇଟା ସବୁ ଭିଡିଓ ଛାଡ଼ି ଦେସି ବୋଇଲି, ଯେହେତୁ ଆମେ ଏଇଟା ହସ୍ପିଟାଲରେ ଅଛୁଁ, ମୁଇଁ ଏଇଟା ଭଏସ୍ ଓଭର ଯେତେବେଲେ କରୁଛେଁ, ଏଇଟା ଆମେ ହସ୍ପିଟାଲରେ ଅଛୁଁ, ସେଥିର୍ ଲାଗି ସବୁ ଗ୍ୟାଲେରୀ ଫୁଲ୍ ହେଇଗଲାନ, ସେଥିର୍ଲାଗି ନିକେ ଭିଡିଓଟା କମ୍ପ୍ଲିଟ୍ କରିଦେସି ଆର୍ ଛାଡ଼ିଦେସି ବୋଇଲି। ଆଉ ଏଇଟା ଉହ୍ନି ଧରିକିରି କେନ୍ତା କେତେ ସୁନ୍ଦର ସେ ଫଟୋ ମାନେ ଉଠାଲା, ଫଟୋ ଉଠେଇକରି ସବୁ ଭିଡିଓ ଛାଡ଼ଲି। ଆଉ କାହାର ନଜର ଲାଗିଗଲା ମୋର୍ ଛୁଆକେ ଯେ। ଦେଖୁନ୍ ତ କେଡ଼େ ବଡ଼ ବିପତ୍ତି ଗୁଟେ ଆମର୍ ଉପରେ ଏଇଟା ପଡ଼ଲା। ବେଲେ ଚାଲୁନ୍ ଫିର୍ ଭିଡିଓକେ ଇନେ ରଖୁଛେଁ। ଆଉ କେନ୍ତା ଲାଗଲା ଯେ କହେବେ, ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଥିବେ ଆଉ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ ବି କରିଦେବେ। ତାପରେ ରାତିରେ ଏଇଟା ଆମେ ଅଲ୍ଟ୍ରାସାଉଣ୍ଡ ବି ହେଟା କରିଗଲୁ। ଆଉ ଯେନ୍ତା ସେନ୍ତା କରି ଏଇଟା ଭିଡିଓ ମୁଇଁ ଭଏସ୍ ଦେଇ ଦଉଛେଁ, ଯେହେତୁ ଏଇଟା ହସ୍ପିଟାଲ ଥି ଅଛେଁ। ଆଉ ଆଗକେ ଦେଖିପାରବେ କେନ୍ତା ଆମେ ଅଲ୍ଟ୍ରାସାଉଣ୍ଡ କରିଯାଇଥିଲୁ ଯେ କେନ୍ତା ଖୁସି ହେଇକରି କେନ୍ତା ନାଚୁଥିଲା ସେ ହସ୍ପିଟାଲ ଥି ବି। ଟିକେ ବି କିଛି ବି ଜଣା ନି ପଡୁଥାଇ କି ଆମେ ବି କନଫ୍ୟୁଜରେ ଥିଲୁ, ଖାଇଛେ କି ନି ଖାଇ ବୋଲିକିରି। ବାକି ନିଜେ କହୁଥିଲା, ଆଉ ଇସା ଆଉ କଲ୍ୟାଣୀ ଦେଖିଲେ କି ଗୋଟେ କ୍ଲିପ୍ଟେ ଧରିକି ଖେଲୁଥିଲା ବୋଲିକିରି, ସେଥିରୁ ହେଟା ଆମେ ଡାଉଟ୍ କରୁଥିଲୁ। ବାକି ନିକେ ହେଟା ଗିଲି ଏକା ଦେଇଥିଲା। ଆଉ ଏଇଟା ଦେଖୁନ୍, ସବୁ ରାତିରେ ନିକେ ପୁରାପୁରି ସବୁ ଏକ୍ସରେ ଦୁକାନ ମାନେ ବନ୍ଦ ହେଇଥିଲା ନ। ଲାଷ୍ଟ ଏଇଟା ସୁଭାଷ ଦାସ ନିକେ ଆସିଲୁ, ଆଉ ଏଇଟା ଅଲ୍ଟ୍ରାସାଉଣ୍ଡ କରବାର୍ ଲାଗି ଏଇଟା ଅଛୁ ଇନେ ଯେ କେନ୍ତା ଉତ୍ପାତ ହଉଛେ ଦେଖୁନ୍। ପୁରା ଟିକେ ବି, ପୁରା କ୍ଲିପ୍ ଗିଲିଛେ ବୋଲିକିରି କିଏ କହି ବି ନି ପାରନ୍। ପୁରାପୁରି ଯେନ୍ତା ଆକ୍ଟିଭ୍ ଥିଲା, ପୁରା ହେନ୍ତା ଆକ୍ଟିଭ୍ ଅଛେ। ଆଉ କେତେ ଉତ୍ପାତ ହଉଛେ ଏଇଟା ସେ ହସ୍ପିଟାଲରେ। ଏ ରେ ବାବା, ଡାକୁଛନ୍ ବାବା, ଆମେ ସେ ଏସପି ମେମ୍ ନିକେ ଗଲୁ, ହାଁ? ଫୋନ୍ କଲୁ, ଫେର୍ ଗଲା କି ହେନ୍କେ ଗଲୁ, ହସ୍ପିଟାଲ ଗଲି, ନମ୍ବର କେତେ କହୁଛନ୍, ଦେଖି।